ଦେଖ କେତେ ବଡ଼ ବଡ଼ ମାଛ୍ ଆମର୍। ବିଲୋ ତୋର୍ ଆଡ଼କେ ଆଡ଼କେ ହେଇଯିମା ନେ। ଦେ, ହେଗୁରାକେ ଦେ। ତ ପାତିଆରେ। ପଏଁକରା ନି ଦେଇ। ହେ ପଏଁକରା କହୁଛେଁ। ନି ଦେଇ। ଦେ ବୋ ସାନୁ, ହଲ୍ଦି ଦେ ଦେ, ଗେଞ୍ଜି ହେବା। Hello guys, welcome to my YouTube channel. ବହୁତ ଦିନ ପରେ, 6 ମାସ, 7 ମାସ ପରେ ଆଜ୍ ଭିଡ଼ିଓ କରୁଛେଁ। ଆଉ ଆମର ନ୍ୟୁ ବାବୁକେ ଦେଖ। ଆଉ ମୁଇଁ ଦେଖଉଛେଁ, ନଏଦ୍ ଯାଇଥିଲୁ ଅନ୍ଧାରୁ, ମାଛ୍ ମାରି ଆନିଛୁଁ, ବଡ଼ ବଡ଼ ମାଛ୍। ଦେଖାବି ଚଲ, କେତେ ବଡ଼ ବଡ଼ ମାଛ୍ ଆନିଛେଁ, ପୁରା ବନି ରହ ଚ୍ୟାନେଲ୍ରେ। ଦେଖଉଛେଁ। ଉଠା ଲେ ଫୋନ୍, ଉଠା। ଉଠା, ଉଠା, ଉଠା। ଦେଖ କେତେ ବଡ଼ ବଡ଼ ମାଛ୍ ଆମର୍। ବିଲୋ ତୋର୍ ଆଡ଼କେ ଆଡ଼କେ ହେଇଯିମା ନେ। ହଁ, ଏଇ ଗୋ। ହଁ, ସଦା ଦି ଭିଡ଼ିଓ ବନଉଛେ। ଅଲଗା ଅଲଗା ହାତ। କଟାକଟି ଷ୍ଟାର୍ଟ ହଉଛେ। ସେପାରେଟ୍ କଟର୍ ମଗେଇଛୁଁ, ଦେଖୁଛ କେନ୍ କେନୁ। କାତି ଛଡ଼ଉଛୁଁ, ଗୁଟେ କାତି ମାଛ୍ ଆଉ ଗୁଟେ ଏଟା ଗଜା ମାଛ୍। କକାକେ ଯେ ସେନେ ଠିଆ ହେବୁ କହେଲି ଯେ ସେ ଏନେ ଡାଭେ ଆଇଛି, ଠିଆ ହେଇଛି। ଆସାମୀ କର। ଏ ନଟ, ଜଲଦି ଜଲଦି କର। ମୁଇଁ ଛିଡ଼ା ହେମି, ଆଇଡିଆ ଜାଣିଛେଁ, ଅଣ୍ଡା କେନ୍ତା ଗୁଟା ବତେଇ ଦେବି। ହଁ, ତ ମୁଇଁ ବି ଦେଖିଛେଁ ୟୁଟ୍ୟୁବ୍ ନେ। ମାଛ ଏଟାକେ ଉଠା ନ, ଏଟାକେ ମାଛ, ଏଟାକେ ମାଛ। ଏଟା ତ ଅଣ୍ଡା ଗୁରା ବାହାରି ଯାଇଛେ କହି। ଖଲି କି ଗୁଟେ ପରାତ ଗୁଟେ ଆନ, ଅଣ୍ଡା ଗୁରା ହେଇ। ଏଟା ନାଇଁ କର। ଏଟା କେତେ ହେବା ଗଜରୀଟା? ଗଜରୀଟା 5 କିଲୋ ନ ଓଭର ହେଇଯିବା। ନାଇଁ। ଗୁଟାଟା। ଗୁଟା ତ ଓଭର କାଟଲେ ନି ହୁଏ। କେନ୍ତା କାଟସନ୍ ଟା ନି ଦେଖି କେଁ, ହେନ୍ତା କାଟ। ଇଆଡୁ ଯିସି। ୟୁଟ୍ୟୁବରେ ଦେଖୁଛୁ କାଏଁ ଡେଲି? ପୁରା କଟିଂରେ ପୁରା କାଟବୁ ହେଲେ ତ। ଟା। ଦେଖ ଅଣ୍ଡା ବାଇଲ ହବା। ଅଣ୍ଡାକେ ଇଆଡ଼େ ଧର। ସେ କାଟସନ୍ ବାଗେର କହୁଛୁ। ଅଣ୍ଡାକେ ଧର ତ, ବାଇଲ। ଉଠା, ଉଠା। ହଁ। ଉଠା। ଅଣ୍ଡାକେ ତଲେ ଠେକା, ବାଇଲ ହବା। ଅଣ୍ଡା ଆଉ ଅଣ୍ଡା ନେ। ଏଟା କହେସନ୍ ପାଏନ୍ ପୁଟକା। ଏତାର ଜୁରେ ମାଛ ଯାଉଛି। ଏତାର ଜୁରେ। ଅଣ୍ଡା। ଫିତା କାହିଁ ବ? ଅଛେ, ପିଚ୍ ନି ଫୁଟାବ, ଫିତା ଲାଗବା। ଖାଲି ଅଣ୍ଡାକେ ଭରିବେ ନା। କେ କେ ଖାଏସ ବତାବ, କେ କେ ଅଣ୍ଡା ଖାଏସ, ମାଛ ଅଣ୍ଡା ଯେ। ହଁ। ଅଣ୍ଡା ଖାଲି 2 କିଲୋ, ମାଂସଟା 3 କିଲୋ। ଯେତ୍କି ବି ତ। କିଏ ଧରଲା? ନେଇ ଛାଡ଼ଲେ। ଇ ମାଛଟାକେ ଟେକି ଦେଇଛେ। ଆମର ନଟ ଦେଖୁଛୁ, ନଟ। ଗଜା ମାଛର ଅଣ୍ଡା ଦେଖ ପୁରା କେତେ ଅଲଗା। ଏଟା ରୁଇ ମାଛର ଅଣ୍ଡା ଅଲଗା, ମିରକେଲ ମାଛର, ଏ ଗଜା ମାଛରଟା ହଲଦିଆ, ପୁରା ଅଲଗା ଅଲଗା ଜନା ପଡ଼ି ଯାଉଛି। ପିଠଟା? ଆଉ ପାଞ୍ଚ ଜଣ ଟିକେ ଜାଲ ଛଡ଼େଇ ଘିନି ବନାବ। ଲମ୍ବା ଅଛେ ଜାଲଟା। ମେନ୍ କଥା ହେଇ ଲାଗି ଲେଟ୍ ହେଲା ଆମର, ନହେଲେ ତ ବାହାରି ତ ଆଗୁ ବାହାରିଥିଲା। ଜଣେ ତ ସେ ବ୍ୟାଟେରୀ ନେ ରହି ନି, ମେନ୍ ତ ସେ ବହରେକ ବୋଲେ ଜାଲ ଛଡ଼େ କାଜେ। ହଁ, ଏଇଟା ତ କହୁଛେଁ। ବହରେକ ବୋଲେ। ପାଞ୍ଚ ଜଣ ଲାଗି ଠିକ୍ ଅଛି, ଲେକିନ୍ ଢିପା ନେ ଜାଲ ଛଡ଼ାବା ନି। ଏକଲା ଘିଚ କହିଲେ କେତେ ଘିଚବୁ ଏଡ଼େ ବଡ଼ ଜାଲ କେ? ଆର୍ ଜାଲଟା ଯେନ୍ ଅଛେ ଯେ ଆମର, ମାଛ ଲଟକିଲେ ଆଉ ଉଠି ନି ପାରେ, ଘୋଲ ହେଇ ହିସାବରେ ଦିଆ ଏଇଟା ତ କଲେ କଲେ କରେ ଦେଇଛେ। ମୁଁ ଖୁଟା ଖୁଟା ଧରି ଦେଇଛେ, ନାଇଁ କହୁଛି। ଦୁଇଟା ମାଛ ମୋର୍ ସାମ୍ନା ନେ ମାରି। ଇଏ ଅଛେ ନା? ହେଁ? ଗାଲସିକରା ଫେକ୍। କାଦୁଅ ଲାଗିଥିବା ଦାଁତ। ଦାଁତ ଜୁନ୍ ଥିସି ବୋ, ମୁଇଁ ହେ ମାରଲି ଆଉ ଘିଚିକରା ବହରାଲି, ଦାଁତଟା ଜୁନ୍ କେନ୍ତା ଚିପ୍ ବଡ଼ି ବେଧି ଦଉଥାଏ ଯେ। ମୁଁ ନା ଧରିଥିଲି। ଜାଲ ନୁ ବହରାଲି ବୋଲେ ଏନ୍ତା ନି ଧରବୁ କି ବୋଲେ ନି ଭାଗି ଦେ। ପାଏନ୍ ନେ ପଡ଼ି ଦେବା ହେଲେ ପାଇବୁ କେଁ? ଏ ମୁନ୍ଟା କାଟ, ଭଜାରେ ଭାଜମା। ନାଇଁ? ଏଗରା ଲାଗୁଛେ ନାଇଁ? ଏଇଠି ବଢ଼ିଥିଲା ବାଗିର ଲାଗୁଛେ। ପୁରା ହଲ୍ଟା ତ ଏଇ ଭିତରୁ ତ ନା। ଦେ, ହେଗରା କେ ଦେ। ତ ପାତିଆରେ। ପଏଁକରା ଫିକବ ସେ ନା। ପଏଁକରା ନି ଦେଇ। ହେ ପଏଁକରା କହୁଛେଁ। ନି ଦେଇ। ଶୁଣ, ଜଣେ କାଣା ଅଛି? ଦେଖ, ସାନୁ ହଲ୍ଦି ଦେ, ଦେ, ଗେଞ୍ଜି ହେବା। ହଁ, ତ ନିହାତି ହେବ। ସାନୁଛେ, ସାନୁଛେ, ଯାଉଛେ 2 ମିନିଟ୍ରେ। ଦେ, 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 ଭିତରେ। ନଉଛେ ବର। ପୁଡ଼େଇ ଦେଲୁ ନେ ଯେ। ଉତରା, ଉତରା, ଉତରା। ପିତା ହେଇଗଲା ହେଲେ। ଧର, ଏତ୍କି କେତେ ହେଲା, ଦେଇ ଦେ। ଏତ୍କି, ଏତ୍କି ଦେଲି ବୋ, ଦୁଇ ଘାଏ ବୋ ହେଲେ। ଦବା ଜଲିଆଟା ଠିକ୍ ହେ ଯେ, ମାର୍ଚ 1 ହେଲେ ଦଶରା। ବର୍ଷକର ପୁରାପୁରି। ତାକେ ଆମେ ନଉଛୁଁ ଏଖେନ୍, ଭୁଞ୍ଜରି ବନାମୁ। ଉତରେ ଦେ ଲାଗିବ। ଦେ, ହେଲା ନାଇଁ ହେଲା। ଛିଟକିବା। ଭାତ୍ ଖାଉଛୁଁ ଏଖେନ୍ ଆମେ। ଦେଖ, କାଁ କାଁ ଆଇଟମ୍ ହେଇଛେ ଏଇଟା। ଏଇଟା ହଉଛେ ମାଛ୍ ଅଣ୍ଡା, ଏଇଟା ହଉଛେ ପୁଆଲ ଛତୁ, ଆଉ ମାଛ୍ ରନ୍ଧା ହଉଛେ, ପଛେ ଦେଖାବି କେତେ ରାନ୍ଧୁଛନ୍, କାଁ କରୁଛନ୍। ଦେଖ ମନୋଜ କେନ୍ତା ମାଛ୍ ଖାଉଛେ, ମାଛ୍। ଏଟା ହଉଛେ ମାଛ୍ ଖଣ, ଏଟା ବଡ଼ ବଡ଼ ମାଛ୍ ଯେନ୍ ମାରିଥିନୁ। ମାଛ୍ ଝୋଲ୍ ଦେଖ, ମାଛ୍ ଝୋଲ୍ କେନ୍ତା ହେଇଛେ। ଏଖେନ୍ ଖାଇ ସରାଲେ ଆଉ ଖାଇ ଯିମୁ।